ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome to our new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ଆମେ ଭଲରେ ଅଛୁଁ। ତ ବାବୁକେ ଦେଖ, କାଁ କରୁଛେ। ଗାଧି ସାରିଦେଲାନ ବାବୁ। ପୁଚକୁ ଖରା ଥି ବୁଲୁଛେ, ଗହଦି ଗଲାନ। ଆ, ଇନେ ବସ୍ମା। ତ ଆଏଜ୍ ସାବିତ୍ରୀ ବ୍ରତ। ଆ ଦେଖ, ମୁଇଁ ମେହେନ୍ଦି ମାଖିଥିଲି। ଗୁଟେ ହାତେ ମାଖିଛେଁ, ଆଉ ଇ ହାତେ ମାଖି ନି ପାରଲି। ତ ଚଲ ଦେଖମା, ମୁଇଁ ପୂଜା ସାମାନ ଯୁଗୁରାବି ଅଛେ, କାଣା କାଣା ନେବି ମୁଇଁ ଦେଖାବି ଆପଣମାନକେ। ଆଉ ଦେଖ ବାବୁ ଇଟା ସବୁ ଖୁଲି ଦଉଛେ ଡ୍ରେସିଂ ଟେବୁଲର, ଆଉ ବିଛି ଦେବା ସବୁ। ତ ଇଟା ଫଲସା ପତର ଦନା ଟିପଲା ହେଇଛେ, ଇଟା ଆମେ ପୂଜା ନେକେ ନେମୁ। ଆଉ ଏଥି ଏଖେନ୍ ମୁଇଁ ଫଲ୍ ମୂଲ୍ ସବୁ ଯୁଗୁରାବି। ତ ଦେଖ, ଇଟା ସବୁ କାଲ୍ ଘିନି କରି ଆନିଥିଲୁଁ। ଆଉ ଇ ବେଗରଟା ଆଏଜ୍ ଯାଇଥିଲେ ହମର୍ ଆଜ୍ଞା ଆଉ ଘିନି କରି ଆନିଛନ୍। କାଲ୍ ଯେତେ ନି ଆନି, ସବୁ ଅଧା ଯେତେ ବାକି ଥିଲା ଇଟା ଆନି ଆଇଛନ୍। ଫୁଲଟା କାଲ୍ନୁ ଆନି ଦେଇଥିଲେ, ଫ୍ରିଜ୍ ଥି ରଖିଥିଲି ବେଲେ ଏଟା ମୁରଝେଇ ଯାଇଛେ। ଆଉ ଜରିରଟା ଆମେ ଏଇନେ ମୁଇଁ କଂସାର ପରାତ ଗଡୁ ବହରେ ପକେଇଛେଁ। ଇଟା ନେମୁ ପୂଜା ନେକେ ଏଖେନ୍। ଏଥି ସବୁ ଯୁଗରେ କରି ନେଇ ଲାଗବା। ଏଇଟା ଦେଖ, ମୁଇଁ ମୁଗ୍ ଆଉ ଚନା ବତରେଇ ଦେଇଥିଲି, ତ ବତରି ଗଲାନ। ଏଇଟା ବି ପୂଜାରେ ଲାଗ୍ସି, ଇଟା ନେମୁ। ଏଇଟା ମୋର୍ ପହେଲା ବରଷର ନଡ଼ିଆ ଏ। ଏଇଟା ମୋର୍ 3 ନମ୍ବର ସାବିତ୍ରୀ ବ୍ରତ ଏ। ବେଲେ ହେ ଗୁଟେ ନଡ଼ିଆରେ ନ ପୂଜା କରସନ୍। ଦେଖ, ଆଉ ଏଇଟା ଦେଖ, ସାବିତ୍ରୀ ଆଉ ସତ୍ୟବାନ ବନାସନ୍। ଏଇଟା ସୁପାରୀରେ ଅଛେ ଗୁଟେ, ଆଉ ଗୁଟେ ବେହେଡ଼ା, ହୋ ନାଇଁ, ହରଡାରେ ଅଛେ। ଏଇଟା ହଳଦୀ ସାନି କରି ବନାସନ୍। ଆଉ ଏଇଟା ଗୋବରର ଲଡୁ ବନେଇଛୁଁ ଦେଖ, ଏଇଟାକେ ଗୌରୀ କହେସନ୍। ଏଇଟା ପୂଜା କରସନ୍ ଆଜିକା। ଆଉ ଏଇଟା ସବୁ ଫଲ୍ ମୂଲ୍ ମୁଇଁ ବହରେ ପକେଇଛେଁ। ଦେଖ, ଏଇନେ ସବୁ ଅଛି। ଏଇଟା ଏଖେନ୍ ସବୁ କାଟି କାଟି ନେଇ ଲାଗବା। ତ ମୁଇଁ ଏଖେନ୍ ସବୁ ଇଟା କାଟବି। ତ ଦେଖ, ଏଇନେ ବାବୁ ଖାଇ ଦଉଛେ ଅଧା, ଖାଇ ଖାଇ ପକଉଛେ, ଖେଲୁଛେ। ଆଉ ଏଇନେ ଏଖେନ୍ ମୁଇଁ ଆଉ ବାବୁ କାଟମୁ ସବୁ ଆର୍ ରଖମୁ। ବାବୁ ନି କାଟେ କହ, ମୋର୍ ସାଙ୍ଗେ ସେ ବିଛି ଲାଗବା, ସେ ତ କରି ନି ଲାଗେ, ଫିକିର୍ ଲାଗ୍ସି। ତ ଦେଖ, ଏଇନେ ମୁଇଁ ଦନା ମାନକେ ମଡ଼େଇ ଦଉଛେଁ, ଏଥି ସବୁ ଭାଗ କରବି କାଟି କାଟି। ପୂଜାନେ ଚଢ଼େଇ ଲାଗ୍ସି ଇଟା, ଆଉ ତାର୍ ପରେ ଇଟା ପ୍ରସାଦ ଦେମୁ। ତ ଦେଖ, ଏଇନେ ମୁଇଁ କେଲା କାଟିଦେଲି। 10 ଜାଗା କି 11 ଜାଗା ବହରେଇଥିଲି, ଦନା ମଡ଼େଇଥିଲି ଆଉ ଭାଗ କରୁଥିଲି। ଆଉ ଏଇଟା ଗୁଟେ କେନ୍ଦୁ ଏ, ନୂଆ ପ୍ରକାରର, କେନ୍ତା ଏ ଯେ ନି ଜାନେ ମୁଇଁ। ଯେନ୍ତା କେନ୍ଦୁ ମିଲସି ଜଙ୍ଗଲରେ ହେନ୍ତାଟା ନି ଥାଇ, ଭଲ୍ ଲାଗୁଥିଲା, ମୁଇଁ ଖାଇ ଦେଖିଲି ଯେ। ଗୁଟେ ଅଲଗା ଟାଇପର କେନ୍ଦୁ ଏଇଥାଏ। ତ ଏଇଟା ମୁଇଁ ସପୁରୀ କାଟି ଦଉଛେଁ, ଦେଖ। ବାବୁ ଦେଖ, ଆପଲ୍ ଗୁଟେ ଧରିଛେ, ଖଣି ଖଣି ଖାଏସି ଅଧା, ଆଉ ତାରନୁ ଫିକି ଦେସି, ଟିକେ ଖାଏସି ଆଉ ନି ଖାଏ, ଖୈତ କରିଦେଲା। ତାରପରେ ଇଟା ଅଙ୍ଗୁର ଦେଇ ଦଉଛେଁ। ଯେନ୍ଟା ମୁଇଁ ସେଥି ପକଉଥିସି, ସେ ନେଇ ନେଇ ଖାଉଥିସି। ଦେଖ, ଅଙ୍ଗୁର ଗୁଟେ ବି ନେଇଗଲା, ସେଥି କେଲା ଗୁଟେ ପକେଇ ଦେଇଛେ। ତାରପରେ ଇଟା ମୁଇଁ ତରଭୁଜ କାଟି ଦଉଛେଁ। ଫଲମୂଲଟା କେତେ ସୁନ୍ଦର ଦିଖୁଛେ ସବୁ ମଡ଼ିଛେ ବେଲେ। କଲରଫୁଲ ଦିଖୁଛେ। ଇଟା ଗୁଟେ କେନ୍ତା ପ୍ରକାରର ଅରେଞ୍ଜ ଥିଲା ଯେ ରେ ବୁଆ, ବହୁତ ମୋଟା ଛାଲି ଥିଲା ଆଉ ପୁରା ସେ ଖଟା ଫଲ୍ ଲେଖେ ଥିଲା ପୁରା। ମାନେ ଯେନ୍ତା ଥାକି ଥାକି ବାହାରସି ଅରେଞ୍ଜର, ହେନ୍ତେ ନି ବାହାରୁଥିଲା, ଛାଡୁ ହିଁ ନି ଥିଲା ପୁରା। ପଛେ କାଟିକେ ଲାଗଲା, ସବୁ ବିତକି ଯାଉଥାଏ ଥାକି ଗୁରା, ବେଶୀ ଥାକି ବି ନି ଥାଇ। ତାର୍ ପରେ ଇଟା କାଟି କାଟି ରେଡି। ତାରପରେ ଇନେ ମୁଇଁ ଇଟା ଡାଲିମ୍ କାଟୁଛେଁ, ଦେଖ ବାବୁ ଚକୁକେ ମାନୁଛେ। ଡାଲିମ୍‌ଟା ହେଲେ ଟିକେ କଞ୍ଚା କଞ୍ଚା ଥିଲା, ବେଶୀ ନି ପାଚିଥିଲା ନ। ଦେଖ, ମୁଇଁ ସବୁ ପରାତ୍ରେ ରଖିଦେଲି ନ। ଏଟା ପକେଟ୍‌ର ଯେନ୍ଟା ଥିଲା, ଏଟା ଚାର୍ ଥିଲା, ପକେଟ୍‌ଥି ଆସିଥିଲା। ତାରପରେ ଏନେ ମୁଇଁ ଦୁବଲଟା ବାଛୁଛେଁ, ଯେନ୍ଟା କି ବରଗଛ୍ ନେ ବି ଚଢ଼ାବାର୍ ଅଛେ ଆଉ ହଜବେଣ୍ଡକେ ବି ବାନ୍ଧବାର୍ ଥିଲା, ସେଟା ବାଛଲି। ବରଗଛ୍ ନେ 21ଟା ଚଢ଼ାସନ୍ ଆଉ ତାଙ୍କେ ବାନ୍ଧବାର୍ଟା 108ଟା ବାନ୍ଧସନ୍ ଯେ ମୋର୍ନେ ବେଶୀ ଦୁବଲଟା ନି ଥାଇ, ତ ମୁଇଁ 21ଟା ହିଁ ବାନ୍ଧିଦେଲି। ଆଉ ଏଇଟା ତିଲକ୍ ଆଇଥିଲା ପୂଜାନେ ଦେବାର୍ ଲାଗି, ଚଢ଼ାବାର୍ ଲାଗି। ଆଉ ଏଇଟା ଚୁଡ଼ି, ଲାଖ ଚୁଡ଼ି ମାନେ ଆସିଥିଲା ଆଉ ବରତ। ତ ଦେଖ, ଏନେ ଭଙ୍ଗା ଭଙ୍ଗାଟା ବି ଥିଲା, ତିନିଟା କେତେ ଭଙ୍ଗା ଭଙ୍ଗାଟା ବାହାରଲା। ଲାଲ୍ ଚୁଡ଼ି ମାନେ ଭଲ୍ ଥିଲା, ସବୁ ମୋଟା ମୋଟା ଥିଲା। ଆଉ ଶାଗୁଆ ଚୁଡ଼ିଟା ଟିକେ, ବ୍ଲୁ କଲର୍ ଚୁଡ଼ିଟା ଟିକେ ପାତଲା ଥିସି। ଏଇଟା ମୋର୍ ହାତେ ଲାଗୁନି ଥିଲା, କେନ୍ସି ଚୁଡ଼ି ମୋର୍ ହାତେ ନି ଲାଗଲା ଲାଲ୍ଟା, ଖାଲି ବ୍ଲୁ କଲର୍ଟା ଲାଗଲା, ଛୋଟ୍ ସାଇଜ୍ ଟିକେ ଥିଲା। ତ ଦେଖ, ଇଟା ମୁଇଁ କପଡ଼ା, ଲାଲ୍ କପଡ଼ା ପୂଜାର, ଇଟା ମୁଇଁ କାଟିଦେବି ଆଉ ନଡ଼ିଆରେ ଇଟା ବାନ୍ଧି ଲାଗ୍ସି। ନଡ଼ିଆର ଉପରେ ଇଟା ଏନ୍ତା ଗୁହୁରେ କରି ବାନ୍ଧି ଲାଗ୍ସି। ତାର୍ ପରେ ଇଟା ନଡ଼ିଆର ଉପରେ କପଡ଼ାକେ ବାନ୍ଧମା, ତାର୍ ପରେ ଧଲା ଧାଗା ସାତ ଭାଁର୍ ବାନ୍ଧସନ୍। ଆଉ ଇଟା କଲସ୍ ଉପରେ ମଡ଼ାସନ୍ ଆଉ ପୂଜା କରସନ୍। ତ ଇଟା ସାଇଜ୍ ନି ହଉଥିଲା, ଗୋଟେ ଆଡ଼େ ଛୋଟ୍ ଥାଏ, ଗୋଟେ ଆଡ଼େ ବଡ଼୍ ଥାଏ। ତାରପରେ ପଛେ ସାଇଜ୍ ହେଲା ଆଉ ମୁଇଁ କରଲି। ତ ଦେଖ, ସବୁ ସାରିଦେଲି। ଏଇଟା ଆମର ସାବିତ୍ରୀ, ସତ୍ୟବାନ, ଏଇଟା ଗୌରୀ, ଏଇଟା ଚନାମୁଗ, ସବୁ ରେଡି ହେଇଗଲା। ବରତ ଫୁଲ, ଦୁବଲଟା, ସବୁ କିଛି ରେଡି ହେଇଗଲା। ତାର୍ ପରେ ମୁଇଁ ଦିଆ ବି ବନେଇ ପକାଲି। ଏଟା ସାଇଡ୍ ଆଡ଼େ ପିପେଲ ପତର ଅଛି, ଆମ୍ ପତର, ଆଉ ସିଆଡ଼େ ଅଗରବତୀ ଅଛି, ହଳଦୀ ଅଛି, ଏଇଟା ସବୁ ଲାଗ୍ସି ପୂଜାରେ। ଦେଖ, ତ ଏଇଟା ମୁଇଁ ସବୁ ସାରିଲି ଆଉ ଗରମ ଲାଗୁଥିଲା, ଧୁଇ ଧୁଆ ହେଇଗଲି, ରେଡି ହେବି ଏଇଟା। ଏଇଟା ଦେଖ ମୋର୍ ଶାଢ଼ୀ, ପାଟ ଶାଢ଼ୀ, ଏଇଟା ହଜବେଣ୍ଡ ଘିନି ଦେଇଥିଲେ, ସାୟା, ଶାଢ଼ୀ, ବ୍ଲାଉଜ, ଏଇଟା ମୁଇଁ ପିନ୍ଧବି ଆଉ ଆଜକା ରେଡି ହେବି। ତ ମୁଇଁ ରେଡି ହେଇଯାଇଛେଁ, ଆଉ ଏଛେନ୍ ଯିମୁ ଆମେ ପୂଜା କରି। ତ ଦେଖ, ରେଡି ହେଇଯାଇଛେଁ। ତ ଇଟା ଦେଖ, ଏଇ ଦିଦି ଘର୍ ଯାଇଥିଲୁ, ତାଙ୍କର୍ ଘରନେ ପୂଜା କଲୁ ଆମେ ଚାରି ଜଣ, ତିନିଟା ଦିଦି। ଆଉ ଦେଖ, ତାଙ୍କର୍ ଘରେ ପୂଜା କରୁଛୁଁ। ଦାଦା ଗୁଟେ ବସବେ ଦେଖବ ସେ ସାଇଡ୍ ଆଡ଼େ, ତାପରେ ଏନେ ବହି ପଢ଼ିଦେବେ, ଆଉ ଆମର୍ ପୂଜା ଷ୍ଟାର୍ଟ ହେବା। ତ ଆଗକେ ଦେଖ, ଭିଡିଓଟା ଭଲ୍ ଲାଗବା। ଇ ବେଟା। ପାନି ଲାଗବେ। ଯା। ସବକରେ ଘରେ ସାଙ୍ଗ କେନ୍ଦ୍ର ଅଛି। ଦେଖ ବାବା, ତମର ସେ ଅଲେଖ ମହିମା କରଛେ, କାଇଁ ଖରାପ। ସତୀ ନାରୀ ମୁଁ ପତିବ୍ରତା, ନାହିଁ ମୁଁ ଆଉ ଅନ୍ୟ ରାସ୍ତା। ତୁମେ ତ ନିଜେ ଧର୍ମରାଜ, କଥା ମନେ। ଯମ କହିଲେ ଶୁଣ ସତୀ, ସନ୍ତୁଷ୍ଟ ହେଲେ ତୁମ ପ୍ରତି। ସତ୍ୟବାନର ପ୍ରାଣ ବିନା ଜୀବର ମାଗ ହି ମୁଁ। ନିରହେ ସାବିତ୍ରୀ କହିଲେ, ମୋ କଥା ଶୁଣ। ତ ଦେଖ, ଏଖେନ୍ ଆମେ ସାତ ଭାଉଁର୍ ବୁଲମୁ, ଦିଆ ନେଇକରି ବୁଲମୁ, ଆଉ ତାର୍ ବାଦ୍ ଭାଉଁରି କିନ୍ଦ୍ରି କରି ଆସ୍ମୁ, ଆଉ ପିପେଲ୍ ପତର୍ ଥି ସାବିତ୍ରୀ ସତ୍ୟବାନ୍‌କେ ଟିକେ ଧୁକ୍ସନ୍, ତାର୍ ପରେ ବରତ୍ ଚୁଡ଼ି ଆଉ ହଲ୍ଦି ଚଢ଼ାସନ୍, ଚନ୍ଦନ୍ ମଖାସନ୍, ଆଉ ଚାଉଲ୍ ଝିଟି କରି ଜୁହାର୍ କରସନ୍। ତ ହେଇଟା ଏଖେନ୍ ଆମେ କରମୁ। ଦେଖ, ଆମେ ଚାରି ଜଣେ ଇଟା ବୁଲୁଛୁ ଭାଉଁର୍। ବରଗଛ୍ ଥିଲେ ବରଗଛ୍‌ରେ ବୁଲସନ୍ ଯେ ଆମେ ଗମଲାରେ ବରପତର୍, ବରଗଛ୍ ଡାଲ୍ ଖଣେ ଅଛେ ଆଉ ପିପେଲ୍ ଡାଲ୍ ଅଛେ, ହେଥି ଆମେ ବୁଲୁଛୁଁ ଦେଖ। ଆଜି ମୁଁ ପଥ ଆଲୋକିତ, ତୁମେ ମୋ ସୀମାନ୍ତରେ ଜହ୍ନ, ଚାନ୍ଦିନୀ ତୁମେ। ରାଜବାସୀ ହେ, ସାବିତ୍ରୀ ଆମର କାହାଣୀ। ବଜା ବାବୁ, ବଜା, ବଜା। ବିଭିନ୍ନ ପ୍ରକାର ଫଳରେ ଭୋଗ ସମର୍ପି ଶ୍ରୀ ଦକ୍ଷିଣ ବାହୁରେ ବାନ୍ଧି ଉଭୟ ବାହୁ ତୀରେ ତୁଲେ। ଶଙ୍ଖା ସିନ୍ଦୁର ନୂଆ ଶାଢ଼ୀ ଲିପେ ଗାୟତ୍ରୀ ମନ୍ତ୍ରରେ। ଦେହେ ଯେ ତାହା ମୁଚୁରାଇ ସାବିତ୍ରୀ ଅଙ୍ଗେ ଶୋଭା ପାଇ। ସ୍ୱାମୀ ସମେତ ଗୁରୁଜନେ ପ୍ରଣାମ କରି ଶୁଦ୍ଧ ମନେ। ସଭିଙ୍କୁ ପ୍ରସାଦ ବାଣ୍ଟିଲେ ସୁଚିତ୍ତେ ଫଳ ଆହାରିଲେ। ଏ ବ୍ରତ ଆଚରେ ଯେ ସୁଖରେ। ହୁଳହୁଳି ବଜାଅ, ହୁଳହୁଳି। ସାବିତ୍ରୀ ବ୍ରତ କଥା କଥନେ ଶ୍ରବଣେ ସନ୍ତୋଷ, ଚିତ୍ତ ନିବେଶି ବିଷ୍ଣୁ ପାଦେ, ବୁଦ୍ଧିଆ କହେ ଗୀତ ଛନ୍ଦେ। ଗଲା ଦେବା। ରହ ବା, ପଢ଼ବୁ। ବହା ବୁଦ୍ଧି କିରା କରୁଥିବା। ଏ ମାମୁଁ, ତୁମର ବେଟାକେ ନିଅ ଆସ, ପଢ଼ବା। ନା ହୋ। ଏ ମାମା, ମୁଇଁ ହେଲେ ଗୁଟେ ଗୁଟେ ମାରିଛେଁ, ପଢ଼ବା, ଉଠି ଦେବେ। ଚାଚି ହେଲା। ଏଇଠି ଆସ, ଏଇଠି ଆସ। ହଁ, ଏଇଠି ଆସ। ଏଇଠି ଆସ। ଆମର ଛୁଆ ନି କହ। ତ ଦେଖ, ଆମର୍ ପୂଜା ସରିଗଲା, ଆଉ ଏଖେନ୍ ମୁଇଁ ଘର୍ ଯିବି, ଦୂରେ ଟିକେ ଅଛେ। ଆଉ ଏଇଟା ଆମେ ପୂଜା ସାରଲୁ, ଆଉ ଏଇଟା ଧୁକା ପାଏନ୍ କରୁଥାଏ। ଦେଖ କେନ୍ତା ଧୁକା ଦଉଛେ। ତ ଏଇଟା ଆମର୍ ସତ୍ୟବାନ ଗୋଡ଼ ଗୁଡ଼ା ଧୁଇ କରି ଆସି ଯାଇଛନ୍ ଆଉ ବସି ଦେଇଛନ୍। ତ ଏଇଟା ମୁଇଁ ଗୋଡ଼ ଧୋଉଛେଁ, ଭିଡ଼ିଓ କରୁଥିଲେ। ତ ଭିଡ଼ିଓ ବନାବାର୍ ଲାଗି କେହି ନି ଥିଲେ, ଆଉ ଷ୍ଟାଣ୍ଡଟା ବି ଠିକ୍ ସେ ନି ମଡୁଥିଲା। ତ ନିଜେ ଧରିଥିଲେ ଏଇଟା ମୋବାଇଲକେ। ଦେଖ, ମୁଇଁ ପୂଜା କରୁଛେଁ ତାଙ୍କେ। ତାରପରେ ପୁତରା ଗୁଟେ ଆସଲେ ଆଉ ମୋବାଇଲକେ ଧରିଦେଲେ, ଭିଡ଼ିଓ କରିଦେଲେ। ତାରପରେ ଦେଖ, ଏଇନେ ବାବୁ ଚାଉଲ୍ ଗୁରା ଥିଲା ଯେହେତୁ ଝିଟୁଥାଏ। ତାରପରେ ଇଟା ଫଲ୍ ଗୁଟେ ଖୁଏଇଦେଲି ତାହାକେ। ଆଉ ଇଟା ମତେ ଚୁଡ଼ି ପିନ୍ଧଉଛନ୍। ତାପରେ ଇଟା ବ୍ରତ ଗୁଟେ ବାନ୍ଧବେ। ତାରପରେ ଇଟା ସିନ୍ଦୁର ଏ, ସିନ୍ଦୁର ମଖା ଚାଲିଛେ। ତାପରେ ଇଟା ଇ ପାଏନ୍ କେ ନି ପିଅ, ବେମାର୍ ହେଇଯିବା କହୁଛନ୍। ବୋଇଲେ ଇଟା ହସୁଥିଲୁଁ, ଆଉ ଇଟା ଆଶୀର୍ବାଦ ଟିକେ ନେଇଯାଉଁ। ତାରପରେ ଇନେ ଗୁଟେ କାଣା ଖୋଜୁଛନ୍ ଖୁଆବି କହି। ଦେଖ, ଇଟା ପୁତୁରା ମୋବାଇଲ ଧରି ଦେଇଥିଲେ। ଇଟା ମୁଇଁ ଡାକୁଛେଁ, ଆସ ଟିକେ ଭିଡିଓ ବନାବି କହୁଛେଁ। ଆଇଲେ ଇଟା। ତାରପରେ ଇଟା ଆମର୍ ଆଜ୍ଞା, ସତ୍ୟବାନ ଆଜ୍ଞା। ତ ଆମର୍ ସାବିତ୍ରୀ ବ୍ରତ ସରଲା। ଭିଡିଓଟା ଏତ୍କି ଥିଲା, ଭଲ୍ ଲାଗିଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।